ହାଏ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା, ସମସ୍ତେ କେନ୍ତା ଅଛ? ଥଣ୍ଡା କେନ୍ତା ଅଛେ ଆମର ହିଆଡ଼େ? ଇନ ତ ନେଇ କହନ ଭାଇରେ, ଥଣ୍ଡା ତ ଏତ୍କି କି ଆମର ଇନ ବି ନାଇନ। ଆମେ ଯେନ୍ ଏଛେନ୍ ଡ୍ୟୁଟି କରୁଛେଁ ମୁଇଁ, ହେନେ ତ ଥଣ୍ଡା ଟୋଟାଲି ନାଇନ। ଏଛେନ୍ ତ ଆଇଲି ଜଷ୍ଟ ଇଟା, ବେଲେ କାଲି 2 ବଜେ କରି କରି, 2 ବଜେ ଆଇଥିଲି ଡ୍ୟୁଟି, ତ କାଲି ଗଲି କେତେ, ରାତିର୍ 9:30, 10 ବଜେ ଗଲି। ଆଉ ଇଟା ଆଜି ସକାଲ ସକାଲ ଫେର୍ ପଲେଇ ଆଇଲି। ରାତିର୍ 5 ବଜେନୁ ଉଠିକରି ଆଇଲି ରେ। 5 ବଜେନୁ ଉଠବାରଟା ବେଲେ ନାଇଁ କହନ, ଯେନ୍ତା ଲାଗ୍ସି ନାଇଁ କେ କଦରା। ତମେ କେବେ ଘରେ ଯେନ୍ ଆମର କାଣା କା ଖେତ୍, ଆମେ ଯେନ୍ ଥିସି, ଖେତ୍ ଖଲା ମାନେ ଥିଲେ ଯେନ୍ ରାତିରେ ଆମେ ଆଗେ, ଏବେ ସିନା ମସିନ୍ ମାନେ ହେଲାନ, ଗାଡ଼ିରେ ମଡ଼େଇ ଦଉଛନ୍। ଆଗେ ସେ ଯେନ୍ ହଲ୍ ଧରିକରି ତାର୍ ପଛେ ପଛେ କିନ୍ଦରୁ ଦେଖ ତ। ହେନ୍ତା ଯଦି ଧାନ୍ ମଡ଼ାବାର୍ ଥିଲା ବେଲେ ରାତିର୍ 5 ବଜେନୁ ଉଠାଲେ ଆମ ଘରେ ଧୁମ୍ ଝଗଡ଼ା ଲାଗୁ, ଏ ବୁଆ, ଶୁଇବାକେ ଦେ ବୁଆ ବୋଲି ବୋଲି। ବାକି ଦେଖ, ଏଛେନ୍କା ଆମେ ବାହାରକେ ଆଇଲୁ ଯେତେବେଲେ ପଏସା ହେଲୁ ନିକେ ବେଲେ ଘରର୍ ସିଚୁଏସନ୍ ଜାନଲୁ କି ନାଇଁ, ଆମେ ବାହାରକେ କାମ୍ ନାଇଁ କରି ଗଲେ ନାଇଁ ହୁଏନ ବୋଲିକରି। ଆରୁ ବାହାରକେ କାମ୍ କରି ଆଇଲା କି ଏଛେନ୍କା କେନ୍ତା ଲାଗୁଛେ। 5 ବଜେନୁ ଆମେ ନାଇଁ ଚାହିଁ କରି ବି, ତାର୍ ମତଲବ୍ ଯେନ୍ତା ହେଲେ ବି ଉଠିକରି ଆଇବାର୍ ପଡ଼ୁଛେ। ନହେଲେ ଏନ୍ତା କଦରା ଲାଗ୍ସି 5 ବଜେନୁ ଉଠିକରି ଆଇବାର୍ ଡ୍ୟୁଟି। ନାଇଁ କହନା, ଯେନ୍ କଦରା ଲାଗ୍ସି ଯେ। ଇ ଏରିଆରେ ପୁରା ଇଟା ପଡ଼ିଯାଇଛେ ଦେଖ। ଟିକେ ଟିକେ କୁହୁଡ଼ି ପଡୁଛେ ଦେଖ। ଟିକେ ହେଲେ ଜହ ପଡ଼ିପାରେ ୟା ତ ପୁରା ଉଠିପାରେ। ସୂର୍ଯ୍ୟ ଆଇଲା ପରେ ତ ହେନ୍ତା ଦେଖା ଉଡ଼ି ଯାଏସି। ଇଟା ଗୋଟେ ଆମର କମ୍ପାନୀର, ଇଟା ଗୋଟେ କମ୍ପାନୀର ସାମ୍ନାରେ ଗୋଟେ ବରଗଛ ଅଛେ। ଏନିକେ ଟିକେ ଆଏସୁଁ ନା ଖାଲି ବସା ବସି କରବାର୍ ଲାଗି। ଫ୍ରି ଟାଇମ୍ରେ ଖାଲି ଆଏସୁଁ, ନାଇହେଲେ କିଛି ନାଇଁ। ନାଇହେଲେ ଡ୍ୟୁଟି ବଢ଼ିଗଲା ବେଲେ ତମେ ହେଟା ନାଇଁ କରିପାରନ। ଆମର ସାର୍ ମାନେ ଗୁଟେ ଗୁଟେ ଅଛନ୍ ଯେ ତ ନାଇଁ କହନ, ଯେନ୍ତା ହିସାବେ କଥା ମାନେ କହେସନ୍ ଆର୍ ଯେନ୍ତା କରସନ୍ ଯେ ଖେଦ୍ ଦେମି ବଲସନ୍। ଦେଖା ପାଇଲେ ଖେଦ୍ ଦେମି ବଲସନ୍। ଡରି ଡରି ଡ୍ୟୁଟି କରବାର୍ ପଡ଼ୁସି ସେ ଲେଖାନେ। ଯେନେ ବି ଭାଇ, ଯାହାର ବି ଗୋଡ଼ ତଲେ ଗୁଟେ କାମ୍ କଲ ବୋଲେ ନାଇଁ କେଁ, ଯାହାର ଗୋଡ଼ ତଲେ କଲ ବୋଲେ ତାକେ ଟିକେ ଦେଖିକରି ଏକା କରବାର୍ ପଡୁଛେ, ନାଇଁ ହେଲେ ତ ଖେଦି ଏକା ଦେବା, କାହିଁ ଯିବ ଫେର୍ ଇନେକେ ସେନେକେ, ଇନେକେ ସେନେକେ ହେତେଲେ ବୁଲୁଥିବ ବୋଲେ କେନେ ବି ଭଲସେ କରି ନାଇଁ ପାର। ଇନେ ବି ହେନ୍ତା, ଆମର୍ ସାର୍ ଗୁଟେ ଅଛେ ଯେ ନାଇଁ କହନା, ମହାନ୍ ଟେନସନ୍ ଟା। ଦା ହେଇଛେ ଦେଖ। କେନ୍ତା କୁହୁଡ଼ି ହେଇଛେ। ଇତାନୁ ହେଦିନ ଗୁଟେ ଜହ ହେଇଥିଲା, ଆଜି ତ ବହୁତ କମ୍ ହେଇଛେ। ଇତାନୁ ବହୁତ ହେଇଥିଲା। ଏଇଟା ଆମର କମ୍ପାନୀର ଏଇଟା ପାର୍କିଂ, ଏଇଟା ଏଇନେ ବଡ଼ ବଡ଼ ଟ୍ୟାଙ୍କର ମାନେ ରଖାଯାଏସି, ଖାଲି ଟ୍ୟାଙ୍କର, କିଛି ନାଇଁ। କେଡ଼େ ଅଛି। ଆଉ ଯେନେ କାମ କରସି ମୁଇଁ, ସେ କମ୍ପାନୀ ହଉଛେ ହେଟା ନ୍ୟୁଲ୍ୟାଣ୍ଡ କମ୍ପାନୀ ବୋଲସନ୍ ଏଟାକେ। ପ୍ରାଇଭେଟ ଅଛି, ଗଭର୍ନମେଣ୍ଟ ନାଇନ। ଦିୱାର ଦେଖୁଛ କେଡ଼େ ଅଛେ ଯେ, ଫିଲ୍ମ, ହଲିଉଡ ଫିଲ୍ମର ଏନ୍ତା ଅଛି। ଏଟା ଖାଲି ଟିକେଟ ଅଛେ ଭାଇ, ୟା ଦେଖ, ଇଆଡ଼େ ଖତମ। ଖାଲି ଆଗାଡ଼େ ଏଟା ଶୋ ଲାଗି ବନା ହେଇଛେ। କେନ୍ତା ଦିଶୁଛେ ମତେ କମେଣ୍ଟରେ କହେବ ହେଲା। ଭଲ୍ ଦିଶୁଛେ କି କେନ୍ତା ଦିଶୁଛେ କମେଣ୍ଟରେ କହେବ। ଇଟା କେନେ ଅଛେ ବୋଲି ଯଦି ତମର ମନେ ଭାବୁଛ ବୋଲେ, ଏଟା ହାଇଦ୍ରାବାଦରେ ଅଛୁ ଭାଇ, ଚିହ୍ନିଛ ନି? ଆମର ଓଡ଼ିଶାରେ ତ ଏନ୍ତା ଡ୍ୟୁଟି ମିଲେନି, ଆରୁ ଓଡ଼ିଶାରେ ମିଲଲା ବୋଲେ ପଇସା ପତର ବି ମାଗସନ୍ ବହୁତ ଟଙ୍କା। ଚଲ, ଡ୍ୟୁଟିକେ ଯିମା, ନହେଲେ ଆଉ ଟିକେ ଯଦି ଲେଟ୍ ହେଇଯିବା ବୋଲେ ପରେ ଆମର ସୁପରଭାଇଜର ରଡ଼ବା ଫେର୍, କାଣା କରୁଛୁ, ମୋବାଇଲ ଧରିକରି ଖେଲୁଛୁ, ଇନେ ସେନେ ବୁଲୁଛୁ ବୋଲି। ଏବେ ଡ୍ୟୁଟିକେ ଯିମା, ଚଲ।